ମଙ୍ଗଲୁ ଆରୁ ମାଖନୁ ଦୁହି ଜଣ କରୁଥିଲେ ଚାଷ୍। ଦୁହିଙ୍କର ଜମିନ୍ ସମାନ ହେଲେ ବି ମଙ୍ଗଲୁ ଥିସି ଉଦାସ। ମାଖନୁ ଅମଲ ସଦାବେଲେ ବେଶୀ, ତାର୍ ଠାନୁ ମଙ୍ଗଲୁର କମ୍। ମନ୍ ଭିତରେ ମଙ୍ଗଲୁ ଚିନ୍ତା କରୁଥିସି, ଦେଖାମି ତାର୍ ଠାରୁ ଉତ୍ତମ। ହଲ୍ ନଙ୍ଗଲ ଧରି ହାଇବ୍ରିଡ୍ ବିହନ୍ ବୁନଲା। ହଲ୍ ନଙ୍ଗଲ ଧରି ହାଇବ୍ରିଡ୍ ବିହନ୍ ବୁନଲା। ଖତ୍, ୟୁରିଆ, କୀଟନାଶକ ସବୁ ଜମିଥି ପକାଲା। ଟଙ୍କା ପଇସା ସବୁ ପାଏନ୍ ମିତାର୍ ବୁହାଲା, ହେଲେ ମଙ୍ଗଲୁ ତାର୍ ଫଲ୍ କିଛି ନାଇଁ ପାଏଲା। ଦେଖି ମାଖନୁର ଅଦ୍ଭୁତ ଖେତ୍, କାଣା ଅଛେ ଇତାର୍ ଭେଦ୍? ହେଲେ ଫରକ୍ ଥିବାର୍ ଜମିର୍, ନାଇଁ ହେଲେ କରା ହେଇଥିବା ମନ୍ତର୍। ମନ୍କେ ଆଉର୍ ନାଇଁ ପାଏଲା ସମ୍ଭାଲି, ମାଖନୁର୍ ପାସ୍କେ ସବୁ ବୁଝଲା ଯାଇ। ଆହୋ ମାଖନୁ, କଲି ନ ମୁଇଁ ଲାଖେ ଯତନ୍, ଫିର୍ ଭି ତୋର୍ ବାଗିର୍ ଫସଲ୍ କେଭେ ନା ଆସ୍ଲା। ଇହାଦେ ତୁଇ ମତେ କହନ ବେ, ତାର୍ ଭେଦ୍ କାଣା ଏ ଯେ? ହଁ ରେ ଭାଇ, ଇଟା ତ ଶାଶ୍ୱତ ଯୋଗୀର୍ କୃଷିର୍ କମାଲ୍ ଆଏ। ଇଟା କାଏଁ ଚାଷ୍ ହୋ? ମୁଇଁ ତ ପହେଲା ଥର ଶୁନୁଛେଁ। ଆରେ ଭାଇ ମଙ୍ଗଲୁ, ଇଟା ତ ବହୁତ ସହଜିଆ କଥା। ପହେଲେ ପରମାତ୍ମାକେ ଧ୍ୟାନ କରବୁ ଆଉର୍ ବିହନକେ ଦୃଷ୍ଟି ଦେବୁ। ତାରପରେ ତୋର୍ ଜମିନେ ସେ ବିହନକେ ବୁନବୁ। ତାରପରେ? ଜୀବାମୃତ ଆଉ ଗୋବର ଖତ ପକାସି। ତାରପରେ? ଫସଲକେ ପୋକ୍ କୀଟ୍ ସୁ ବଚାବାର୍ ଲାଗି ଗାଈ ମୁତ୍ ଆଉର୍ ଲିମ୍ ପତର୍ ରସ୍କେ ମିଶେଇ କରି ଜମିନେ ଝିଟ୍ସୁଁ। ହେଲେ ବି ରେ ଭାଇ, ସବୁଠାରୁ ବଡ଼୍ ଗହରିଆ କଥା ହଉଛେ, ଶିବ୍ ଭଗବାନକେ ଟିକେ ମନେ ପକେଇ ଫସଲକେ ଶୁଭଭାବନା ଦଉଛୁଁ। ଗଛ୍ ପତର୍ ହେଲେ ବି ତ ସ୍ନେହ ମମତା ଚାହେସନ୍, ବିଷ୍ ମରାକେ କେହି ନାଇଁ ଚାହନ୍। ତୋର୍ ମୁଡ଼୍ କାନ୍ ଠିକ୍ ଅଛେ ତ? ହେନ୍ତା କେନ୍ତା ହେବା ହୋ? ଆରେ ଭାଇ, କିଛି ଅସମ୍ଭବ ନୁହେଁ ସେ। ମୁଇଁ ଏକଲା ନୁହେଁ, ମୋର୍ ଲେଖା ହଜାର ହଜାର ଚାଷୀ ଭାଇ ଇ ଫସଲ୍ ଥି ଲାଭ୍ ପାଇଛନ୍। ଇ ଫଲ୍ଟା ତ ଟିକେ ଚାଖି ଦେଖ୍। ସତେ ତ, ଏଡ଼କି ସୁଆଦ୍ ଫଲ୍ ତ ମୋର୍ ପୁରା ଜୀବନରେ କେଭେ ନାଇଁ ଖାଇ। ଆଜ୍ ଠାନୁ ମୁଇଁ ଭି ଜଇ ଖେତି କରମି। ଖର୍ଚା କମ୍, ପରିଶ୍ରମ ଭି କମ୍, ମନ୍ ପରିଛା ତ ଫସଲ୍ ଭି ପରିଛା। ଆଜ୍ ଠାନୁ ମୁଇଁ ଭି ରାଜଯୋଗ କରମି, ମୁଇଁ ଭି ଶାଶ୍ୱତ ଯୋଗୀ ଚାଷ୍ କରମି। ନୂଆ ଯୁଗର୍ ଇଟା ନୂଆ ଚାଷର୍ ହାଲ୍, ଇଟା ହିଁ ଶାଶ୍ୱତ ଯୋଗୀ ଖେତିର୍ କମାଲ୍। ଲଖ୍ନୁ ଆଉର୍ ମାଖ୍ନୁ ଦୁହେଁ ହେଲେ ଖୁସାଲ୍, ଜୀବନଟା ତ ସୁଖମୟ ହେଲା, ଖେତରେ ହେଲା କମାଲ୍।